ଏନ୍ତା ହଉଛେ ଖାଲି। ଆଜ୍ ଯେନ୍ତା କରି ହେଲେ ଲୋକ ବି ଛାଡ଼ବେ, ଛାଡ଼ବେ। ଯାହା ବାହା ହଉଛେ। ଏ ଦଦା, ଦଦା ବୋ, କାଁ କରୁଛୁ ବୋ ଏ ଦଦା? କାଁ କରୁଛୁ ବୋ? ଇତାର ବୁଆ ବି ଏନ୍ତା ଭରା ଥିଲା, ଇତାର ଅଜା ବି ଏନ୍ତା ଭରା ଥିଲା, ଇଏ ବି ଏନ୍ତା ଭରା। ଏ ଦଦା, କାଁ କରୁଛୁ ବୋ? ଏ ରେ ମୋର୍ ମାଖନୁ ଭାଇ, କେନ୍ତା ବୋ? ଗୁଟେ ଶୁଭ ଖବରଟେ ନେଇକିରି ଆଇଛେଁ। କେନ୍ କଥା ହେଲା ବୋ? କାମଟା ଛାଡ଼ ତ, ମୋର୍ କଥା ଟିକେ ଶୁନ୍। ଏ ଇ କାମ୍ ନି ଛାଡ଼ଲେ ମୁଇଁ ନି ଛାଡ଼େ ବୋ। କାଁ ଭଲ୍ କରି କହ, କାଁ କହବାର ଅଛି, ଭଲ୍ କରି କହ। ତୋର୍ ବଡ଼ି ଝିକେ ବିହା କର୍ମା, ବିହା କର୍ମା। ବିହା କରବୁ? ହଁ। ଇବା କେଡ଼େଟା ହେଇଗଲାନ ବୋ? ବଡ଼ଟେ ହେଲାନ। ହଁ? ହଁ। ରହ ତ, ରହ, ରହ, କେନ୍ତା ବଡ଼ ହେଲାନ, ମୁଇଁ ପଚରାବି, ରହ। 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 ଏ ଗୌରୀ ମା! ଏ! ଶୁନୋ! ଆରେ ମୋର୍ ମାଖନୁ ଭାଇ ଯାଇଛେ, ଚାହା ଲେମ୍ବୁ ପାନି ଟିକେ ବ୍ୟବସ୍ଥା କର। କେନ୍ତା ବୋ? ବଢ଼ିଆ ଖବର ନେଇକି ଆଇଛେଁ ଦଦା, ଜାନଲୁ? କେନ୍ତା, କେନ୍ତା? ଖୁବ୍ ଲାଗୁଛେ ମତେ ବି। ହଇ? ହଁ। ତୋର୍ ବଡ଼ିକେ ବିହା କର୍ମା ଆଜି। ବଡ଼ି କେତେ ବଡ଼ ହେଇଗଲାନ? ହଁ। କେନ୍ତା? କେନ୍ତା ଚାକରିଆ ବରଟେ ଏଖେନ୍ ପାଇଲି କି ନି? ହଁ। ବିହା କରିଦେମା ବୋଲି। ଏ ବୋ, ମୋର୍ ଗୌରୀକେ ବେଲେ 17 ବରଷ ହେଇଛେ ବୋ। ବିହା କରିଦେଲେ କି ନି, ଆମର୍ ଓଜନଟା କମିଯିବା, ପାର୍ ହେଇଯିବା ବୋଲଛେ ଆମେ। ହଇ। ହେଥିର୍ ଲାଗି ଆଇଛେଁ ତୋର୍ ନିକେ। ମୋର୍ ଗୌରୀକେ 17 ବରଷ ହଉଛି, ଆର୍ ତୋର୍ ସୁରୁବାଲିକେ 15 ବରଷ ହଉଛି। ଇଟା କେନ୍ ଶାସ୍ତ୍ର ଥି ଲେଖା ହେଇଛେ ବୋ? ଯେ ବିହା କରିଦେମା ଦଦା। କାଏଁ କରବୁ ତୁଇ ବୋ ଏତେ ଜଲଦି ବୋ? କରିଦେମା ବୋଲଛେଁ, ଭଲ୍ ବରଟେ ପାଇଛେଁ ବେଲେ। ନି ହେଇପାରେ। ଫସି ଯିବୁ ତୁଇ। ଆଉ କେନ୍ତା କର୍ମା ଦଦା କହ, ଏନ୍ତା ହେଲେ ତୁଇ ହେଲେ ବୁଦ୍ଧି ଗୁଟେ ମତେ ଦେ। ଆରେ ଫସି ଯିବୁ ତୁଇ। କହ, ବୁଦ୍ଧି ଗୁଟେ ଦେ ମତେ। ଝିଅର୍ ଜୀବନକେ ତ ତୁଇ ବରବାଦ କରିଦେବୁ। କହ ଦଦା। ତାପରେ ତୁଇ ଜେଲ୍ ବି ଯିବୁ ଆର୍ ଜରିମାନା ବି ଦେବୁ ବୋ। ସରକାରର ନିୟମ କାନୁନ ନି ମାନବାର୍, ତୁଇ କିଛି ପଢ଼ା ଗେଜେଟ୍ ନି ପଢ଼ବାର୍। ମୁଇଁ ମୁରୁଖ ଲୋକ, କାଣା ପଢ଼ମି ଦଦା? ହେଁ? ଯେ ନିଜର ଶରୀରକେ ଗଠନ ନି କରି ସାରେ, ହଁ, ସେ ଦୁସରା ଲୋକର ଶରୀରକେ କେନ୍ତା ଗଠନ କରବା ବୋ? ବୋଲେ କେନ୍ତା କରମି ଦଦା, ହେନ୍ତା ହେଲେ କହ। ବିହା ପୁରା ବନ୍ଦ କର। ବନ୍ଦ କରିଦେମି। ବିହା ପୁରା କ୍ୟାନସେଲ। ବନ୍ଦ କରିଦେମି। ହଁ। ସମଧି ଘରକେ କେନ୍ତା ଫୋନ କରମି? ସମଧି ଘରକେ ଫୋନ କର, ଆର୍ ପୁରା ଟୋଟାଲି ବନ୍ଦ କରିଦେବୁ, ନାଇଁ ତ ଫସି ଯିବୁ। ଠିକ୍ ଅଛେ। ଏ ବାବୁ, ଏ ଭାଇ, ସେ ହଁ ଦାଦା। ଫୋନ ଲଗା ତ, ଏଇ ନମ୍ବରଟା ଲଗା। କେନ୍ଟା ଆଇଛେ? ଆରେ ନମ୍ବରଟା ଲଗା। ହଁ, ହଁ, ଲଗାଉଛେ, ରହ। ତୁଇ ଯେ ରକମ ଧରଲୁ ନା, ପୁରା ସରି ଯିବୁ। ବୁଝଲୁ? ସରି ଯିବି ଦାଦା। ଦେ, ଦେ, ରିଙ୍ଗ ହେଲାନ, ରିଙ୍ଗ ହେଲାନ, ରିଙ୍ଗ ହେଲାନ। ହଁ, ହଁ। ଦେ, ଦେ, ମୋର କହିଦେ। ସମଧି, ଆଜ୍ ନୁ ମୋର୍ ଝିର ବିହା କ୍ୟାନସେଲ ହେ, ଜାନଲ? ଏଖେନ୍ ଫସି ଯିମା ଦୁଇ ଜଣ, ଜାନଲ? ଜେଲ ଭିତରେ ଢୁକି ଯିମା, ସଢ଼ି ଯିମା। ଆଉ ଯେନ୍ ଟଙ୍କା ପଇସା ଘରେ ଅଛେ କି ନି, ଛୁଆ କୁଟୁମ ବିକିକିରି ସବୁ ଦେଇ ଲାଗବା। ଆଉ ଝିଅର ବିହାଟା ଆଜ୍ ନୁ ବନ୍ଦ ହେଲା, ଜାନଲ? ଏ ଭାଇ, ଧର। ଏ ଦାଦା, ଜାନିଛ କି ନି? କହ। ହେଁ? କହ। ଆମ ଇନେ, ହଁ, ଆମର୍ ଆଇଆଇସି ସାର୍, ହଁ, ଇନେ ସବୁ ଇନେ ମିଟିଂ କରାଉଛନ୍। ହଁ। ସବୁ ଥର ଡାକିକିରି ସଭା କଲେ ନ ସଚେତନ କରାଉଛନ୍। ଗାଁ ଗାଁ ବୁଲିକିରି ଆମ ମା ମାଉସୀ ମାନକେ ଜନଉଛନ୍ କି ଇଟା ବାଲ୍ୟ ବିବାହ ନି କର କହିକିରି। ଆଉ ଖବର କାଗଜ ଥି ବାହାରଲାନ, ନ୍ୟୁଜ ଥି ବାହାରୁଛେ, ସବୁ କରୁଛେ। ତମେ ନି ଜାନି? ନି ଜାନି ଭାଇ, ନି ଜାନି। ବା, ଇଟା ସାରି ଦେଇଥିତ ଏଖେନ୍ ତମେ। ନି ଜାନି ମୁଇଁ, ମୋର୍ ଭାଇ ଦାଦା ମାନେ ମତେ ଏଖେନ୍ ଜନାଲା ବେଲେ ମୁଇଁ ଜାନୁଛେଁ। ଦେଖ ବାବୁ, କେନ୍ତା ଇଟା, କେନ୍ତା କରମଟା କରୁଛେ ଦେଖ। ଆଉ ଇଟା ବୁଡ଼େଇ ଦେଇଥିତ ଏଖେନ୍। ବୁଡ଼େଇ ଦେବା। ଇଟା ଜାନିଥିତ କି ନି? ଯଦି ବାଲ୍ୟ ବିବାହ ହାତ ଗଣ୍ଠିଆ ନା ପକେଇଥିତ କି ନି? ତୁଇ ମୋର୍ ଭଗବାନ। ଆରେ, ଉଠ, ଉଠ, ବୁଝି ଗଲୁ ନା, ଭଲ କଥା, ବୁଝି ଗଲୁ, ବୁଝି ଗଲୁ। ଏ ଦାଦା, ଶୁନ୍ ଇଆଡ଼େ। ଇଟା ଯେନ୍ ହାତ ଗଣ୍ଠି ଯେନ୍ ପଡ଼ିଥିଲା କି ନି? ସିଧା ଜେଲ୍ କେ ନେଇଥିତେ ଏନ୍ତା। ପୁରା ଭାଇ ଭନକ ପକେଇକିରି ଧରି ଧରିକି ପଳେଇଥିତେ ଜେଲ୍ କେ, ଧରିକିରି ଭାଗିଥିତେ ସିଧା। ଜାନିଛ କି ନି? ଆଜ୍ଞା, ମୁଇଁ ଜାନି ପାରଲି। ହଁ। ଆପଣ ମାନେ ବି ସବେ କେହି ଏନ୍ତା ନି କରବେ, ବାଲ୍ୟ ବିବାହ ନି କରବେ। ମୁଇଁ ଏଖେନ୍ ମୋର୍ ହଗଡି ଗୁଡ଼ା ଫିକି ଦଉଛେଁ। ଠିକ୍। ଠିକ୍ ହେ। ହଁ। ଧନ୍ୟବାଦ। ସ୍ଲୋଗାନ ଅଛେ। ଏଇ ବାଲ୍ୟ ବିବାହ।